କେନ୍ତି ଯାଉଛ ବୋଲଛେ କେ, ଚାଲ। Talk to me, numbers never lie, add it up, that's me. ମାନେ କେନ୍ ମାନେ ହେ ବୋଲଛେ କେ ହୋ, ଚାଲ। Add it up, that's me. ଗୋଛା କୁଟୁଛ ତ, ଗୋଛା କୁଟୁଛ, ଚାଲ ଦେଖ। ହେଲୋ ଦୋସ୍ତୋ, welcome to my channel ରେ ସ୍ୱାଗତ କରୁଛେଁ, ପ୍ୟାର ଭରା ନମସ୍କାର। ତମକେ ଦେଖଉଛେଁ, ରୋଫା ଧରିକି କେନ୍ତି ଯାଉଛେଁ, ଚାଲ ଦେଖଉଛେଁ। ଭିଡିଓ କେ ଲାଗି ରହନା, ଭିଡିଓ କେ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ନିହାତି କରବେ। ଚାଲ ଦେଖଉଛେଁ, କେନକେ ଯାଉଛେଁ ଯେ ମୁଇଁ। ଭିଡିଓ କେ ଲାଗି ରହନ୍, ଭିଡିଓ କେ ଏଣ୍ଡ ତକ୍ ଦେଖ ଭାଇ, ତବ୍ ଜାନି ପାରବେ। ଚାଲ ଦେଖଉଛେଁ ଭାଇ, ରାସ୍ତା ଏନ୍ତା ଅଛେ, ଚାଲ ଦେଖଉଛେଁ ଆଗେ। ରୋଫା ଧରି ଧରି କେନ୍ତି କେ ଯାଉଛ ବୋଲଛ କେନେ ହୋ? ଚାଲ, ଭିଡିଓ କେ ଲାଷ୍ଟ ତକ୍ ଦେଖିଲେ ଏକା ଜାନି ପାବ କେନ୍ତି କେ ଯାଉଛୁଁ ଯେ ଆମେ। ଚାଲ ଦେଖଉଛେଁ। ଏସେ ତ ଆମେ ଅଛୁଁ ଛଅଟା, ଆର୍ ଫାଇନାଲି ପହଞ୍ଚି ଗଲୁ ଆମେ କେନ୍ କେ ବୋଲଛ କେ। ଆଜ୍ ଗ୍ୟାଦରିଂ ହେଇଛେ ଲୋକମାନେ, ଯେନ୍ ହିସାବେ ଲୋକମାନେ ଅଛେ ଯେ ଭାଇ ନି କହ। ଏଟା ହେବା ଗୋଛା କୁଟି ଯିମା ହୋ, କେନ୍ଦୁପତ୍ର ଗୋଛା କୁଟି। ଦେଖୁଛ ତ ଲୋକମାନେ ଯେନ୍ ହିସାବେ ଇ ମ୍ୟାନେଜର କେ ଗୁରପେଇ ଦେଇଛ ଯେ ନି କହ, ନାଁ ଚଢ଼ଉଛ ତ, ଏଟା ନାଁ ଲିଷ୍ଟ କରୁଛ, କେନ୍ କେନ୍ କାମ୍ କରବେ, କେନ୍ କେନ୍ ନେଇ କରତ ବୋଲି ନାଁ ଲିଷ୍ଟ କରୁଛ। ନାଁ ଲିଷ୍ଟ କରି ସାରଲେ ଏକା ଆମେ କାମ୍ କରମୁ, ଆର୍ ପଇସା ବି ପଡ଼ବା। ଦେଖ ତ ଯେତେ ଲୋକ ଅଛ ଯେ ନି କହ ଭାଇ, ଦେଖୁଛ ତ, ମତେ ତ ଲାଗୁଛେ ପୁରା 32ଟା ଲୋକ ଅଛୁ ଭାଇ, 32ଟା ଲୋକ ଅଛୁ କାମ୍ କରବାର୍ ଲାଗି, ଗୋଛା କୁଟବାର୍ ଲାଗି 32ଟା ଲୋକ୍। ସବୁ ପଡ଼ାର ଲୋକମାନେ ଅଛନ୍। ଇ ପଡ଼ା ଦୁଇଟା ତିନିଟା, ଆମର୍ ପଡ଼ାଟା ସାତଟା ଅଛୁଁ। ଇଆଡ଼େ ଦେଖୁଛ ତ ଲୋକମାନେ ଯେନ୍ ପାସେ ପୁରା ଗ୍ରୁପେ ହେଇକରି ପୁରା ନାଁ ଲିଷ୍ଟ କରୁଛନ୍। ଆର୍ ଦେଖୁଛ ତ ଯେନ୍ ପାସେ ଲୋକମାନେ ରୋଫା ଧରି ଧରି ଭାଇ, ଦେଖୁଛ ତ। ଆର୍ ଫାଇନାଲି ନାଁ ଲିଷ୍ଟ ତ ଆମର୍ ଚଢ଼ି ଗଲା ଭାଇ। ଆମେ ଖାଲି ଏବେ କାମ୍ କରବାର୍ ଅଛେ, କାମ୍ କଲେ ଆମକେ ପଇସା ମିଲବା। ଲୋକ୍ ତ ଦେଖୁଛ ତ କେତନି କେତନି ଗ୍ୟାଦରିଂ ରେ ଭାଇ, ପୁରା ବିହାଘର ଭଲିଆ ଲାଗୁଥିବା ପୁରା, ଯେନ୍ ପାସେ ଲୋକମାନେ ଅଛନ୍ ଯେନ୍। ଫାଇନାଲି ଦେଖବ ନାଁ ଲିଷ୍ଟ ସରିଗଲା, ଟାଟା ବାଏ ବାଏ କରୁଛନ୍, କାମ୍ କରବାର୍ ଲାଗି ଯୋଗ ପିଲାମାନେ। ଇଆଡ଼କେ ଚାଲି ବସଲେ କାମ୍ କରବାର୍ ଲାଗି, ଦେଖୁଛ ତ ଇଆଡ଼କେ ଯାଉଛନ୍। ଚାଲ ଦେଖଉଛେଁ, ଭିଡିଓ କେ ଲାଗି ରହନ୍ ଭାଇ। ଆର୍ ଫାଇନାଲି ଦେଖିପାରୁଥିବେ ସରି ସୁରା ଗଲା, ମୁଇଁ ଅବି ରୋଫାକେ ଧରୁଛେଁ ଆର୍ ଯିମା ଗୋଛା କୁଟମା। ଚାଲ ଦେଖଉଛେଁ ଗୋଛା କେନ୍ତା କୁଟବେ ଯେ ଭାଇ, ଦେଖୁଛ, ଦେଖୁଛେଁ। ଆର୍ ଫାଇନାଲି ଦେଖୁଛ ଗୋଛା ଯେନ୍ ପାସେ କୁଟୁଛେ ଯେ ଭାଇ ନି କହ, ସାଉଣ୍ଡ ଦେଖୁଛ ତ ଖାଚ୍ ଖାଚ୍ ଖୁଚ୍ ଖାଚ୍ ହେଇଯାଉଛେ ଯେ। ଦେଖୁଛ ତ କେନ୍ଦୁ ଗୋଛା ମାନେ କୁଟି ଦଉଛତ୍ ପୁରା ଇଆଡ଼କେ। ଚାଲ ଦେଖୁଛେଁ, ଦେଖୁଛ ତ କେନ୍ତା ଗୋଛା କୁଟୁଛତ୍ ଭାଇ, ଦେଖୁଛ ତ ଇଆଡ଼କେ ଅଧା ଲୋକ୍ ଯେନ୍ ପାସେ ଗୋଛା କୁଟୁଛେ ଯେ ନି କହ ବାବୁ। ଲାଇନ୍ କେ ଲାଇନ୍ ଦେଖୁଛ ତ ଲୋକମାନେ ଯେନ୍ ପାସେ। ଆର୍ ମୁଇଁ ଖାଲି ଛନକ ଭିଡିଓ ବନାସି ବୋଲଛେଁ ହୋ, ମୁଇଁ ବି କାମ୍ କରିବି, ନିଲେ ମତେ ବି ବୋଲି ଦେବା ମୁଙ୍ଗସି। ଦେଖୁଛ ତ ଯେନ୍ ପାସେ, ଦେଖୁଛ, ଯେନ୍ ପାସେ ଗୋଛା କୁଟୁଛେ ଭାଇ, ଗୋଟେ ଛାଣି ହେଲେ ବି ଗୁଲି ଦଉଛେ ଇଆଡ଼କେ। ଦେଖୁଛ ତ ଗୋଛା କୁଟି କୁଟି ଆଗଲି ଆଗଲି ଯିବାଟେ ହେ। ଦେଖୁଛ, ଯେନ୍ ପାସେ ଗୋଛା କୁଟୁଛେ ଭାଇ, ଖରା ବି ଯେନ୍ ପାସେ କରୁଛେ ନି କହ। ଦେଖୁଛ ତ, ଇଆଡ଼କେ ତ ବୁର୍ଲି, ଫଲସା ବୁର୍ଲି କେ କୁଟି କୁଟା ଦଉଛ ତ। ଦେଖୁଛ ତ ଯେନ୍ ପାସେ ମାମୁ ଭଞ୍ଜା କୁଟି ଆନୁଛ ଯେ ନି କହ। ଦେଖୁଛ ତ ଉଲ୍ଟି ପୁଲ୍ଟି ବି ଗୋଛା କୁଟବାର୍ ପଡୁଛେ। ଦେଖୁଛ, ସାଫ୍ କରି କରବାର୍ ଅଛି ଗୋଛା। ଦେଖୁଛ, ଗୋଟେ ବି ଛାଣି ନି ଆବାର୍, ସବ୍ ପୁରା ସାଫ୍ କରି କୁଟଲେ ଏକା ହେବା। ଦେଖୁଛ ତ ଫାଇନାଲି ପହଞ୍ଚି ଗଲୁ ଆମେ। ଦେଖୁଛ ତ ଶାଗୁନ ଫିଲ୍ଡ, ଯେନ୍ ପାସେ ଶାଗୁନ ଫିଲ୍ଡରେ କିଏ ବି ନି ନ, ସୁନସାନ ଜାଗା। ଦେଖୁଛ ତ ଏଇଟା ଖାଲି ଏଇଟା ଗୋଟେ ବୋବା ଗୋଟେ ବସିଛତ୍, ଇଆଡ଼କେ ଗୋଟେ ଲୋକ୍ ଅଛତ୍। ଆର୍ ଫାଇନାଲି ଦେଖିପାରୁଥିବେ ମୁଇଁ ଅଛେଁ ଇଆଡ଼କେ ରୋଫା ଧରିକରି। ଯେତିକି ସରଲା ହୋ, ଗୋଛା ଗୁଛି କୁଟି ସାରଲୁ। ଖରା ଯେନ୍ ପାସେ କରୁଛେ ଯେ ନି କହ ଭାଇ, ଦେଖୁଛ ତ ମୁହେଁ ଖାଲି ଖରା ପଡୁଛେ। ଇଆଡ଼କେ ଦେଖୁଛ ତ ଦେଖଉଛେଁ, ଇଆଡ଼କେ ବୋବା ବସିଛତ୍, ପୁରା ହାରିଗଲା ଏନେ ଭଲ ଲାଗୁଛେ ଗୋଛା କୁଟି କୁଟି। ଦେଖୁଛ ତ ମୁଇଁ ଦୁଇଟା ଅଛତ୍, ମୁଇଁ ତିନିଟା ଅଛତ୍, ସିଆଡ଼କେ ଅଛତ୍ ଲୋକମାନେ। ଦେଖୁଛ ତ ଭାଇ, ଗୋଛା କୁଟି କୁଟି ପାଗଲ ହେଇଯିବ ହୋ। ଖରା ଥି ଯେନ୍ ପାସେ ଖରା ବି ହେନ୍ତି କରୁଛେ ଆର୍ ଗୋଛା ବି କୁଟବାକେ କହୁଛେ। ଦେଖୁଛ ତ ଗୋଛା, ବୁର୍ଲି, ଜଙ୍ଗଲ, ପାହାଡ଼ ସବୁ ଆଡ଼କେ ଦେଖୁଛ ତ। ଫାଇନାଲି ଆମେ ପହଞ୍ଚି ଗଲୁ ଜଙ୍ଗଲ ଭିତରେ। ଇଆଡ଼କେ ବନ୍ଧ ଗୋଟେ ଅଛେ ହୋ, ଇଆଡ଼କେ ଦେଖୁଛ ତ ସୁନସାନ ଜାଗା ତେ ଇଆଡ଼କେ ବନ୍ଧ ଗୋଟେ ଅଛେ, ନ ପେନ୍ ଅଛେ ଭାଇ। ଆର୍ ଫାଇନାଲି ଦେଖିପାରୁଥିବେ ଆମେ କୁଡ଼ା କୁଡ଼ି ଚାଲିଛେ। ଆର୍ ଫାଇନାଲି ଦେଖିପାରୁଥିବେ ତ ଲୋକମାନେ ଯେନ୍ ପାସେ ଅଛନ୍ ଯେ ନି କହ ଭାଇ, ଦେଖିଲେ ମତେ ତ ବହୁତ ଡର ଲାଗୁଛେ। ସୁନସାନ ଜଙ୍ଗଲ ତ ପୁରା ଏକା ଏକା ଅଛନ୍। ଆର୍ ଇଆଡ଼କେ ବନ୍ଧ ଗୋଟେ ଅଛେ ଯେ ପେନ୍ ବି କମ୍ ଅଛେ, ଦେଖୁଛ ତ। ଇଆଡ଼କେ ମାଛ୍ ଝପିଛତ୍ କେଲେ ହଇତି, ଆର୍ ଗଛ୍ ମନ ଫିକିଛତ୍, ଦେଖୁଛ ତ। ଯେନ୍ ପାସେ ଗଛ୍ ଖୁଟ୍ ଫିକିଛତ୍ ପେନି ଆର୍ ମାଛ୍ ଝପିଛତ୍। ଦେଖୁଛ ତ, ଫାଇନାଲି ଦେଖ, ଆର୍ ଫାଇନାଲି ଦେଖ ତ ଆର୍ ଗୋଟେ ପାଖକେ ପଳେଇଲାନୁ ଆମେ, ଦେଖୁଛ ତ। ଯେନ୍ ପାସେ ଇଆଡ଼କେ ମୁଙ୍ଗସିଟା ଦେଖୁଛ ତ, ବାଡ଼ି ଧରିକି ଠିଆ ଉଠିଛେ ହୋ। କାମ୍ ଦେଖୁଛେ, କାମ୍ କେନ୍ କେନ୍ କରୁଛତ୍, କେନ୍ କେନ୍ ନାଇଁ କରବାର୍ ବୋଲି, ଦେଖୁଛ ତ। ଏଟା ହେଲା ମୁଙ୍ଗସି, ଦେଖୁଛ ତ। ଆର୍ ଫାଇନାଲି ଆମର 12 ବାଜିଗଲା ହୋ, ଟାଇମ୍ ବି ହେଇଗଲାନେ 12:30 ଯେ। କାମ୍ କୁମି ନି କରୁଁ ବୋଲଛତ୍, ଦେଖୁଛ ତ, ପାଏନ୍ ପୁନା ପିଉଛତ୍, ଏବେ ଘର୍ ଯିମୁ ନେ ବୋଲଛତ୍। 1 ବଜେ ଛୁଟି ହେସି ହୋ, 12:40 ହେଲାନେ କିନି, ହେଥିର୍ ଲାଗି ଘର୍କେ ଯିମୁ ବୋଲିକରି ସବୁ ଥାକି ପଡ଼ଲେ ନେ, ଦେଖୁଛ ତ। ଫାଇନାଲି ମୁଇଁ ରୋଫା ଧରଲି ଆରୁ ଘର୍କେ ଯିବାର୍ ଲାଗି ବାହାରି ପଡ଼ଲୁ ନେ। ଏଟା ରଜା ବସା ଥି କୋଟିଛୁଁ ହୋ, ଯେନ୍ ପାସେ ରଜା ବସାକେ କୋଟିଛୁଁ ଯେନି କହ, ଶାଗୁନ୍ ଫିଲ୍ଡ ଦେଖୁଛ ତ, ରଜା ବସାର। ପିଲାମାନେ ଦେଖୁଛ ତ, ଇଆଡ଼କେ ଚାଲି ବସଲେ ନେ, ଇଆଡ଼ୁ ଚାଲି ଚାଲି ଯିବାର୍ ଲାଗି ମହା ମୁସ୍କିଲ୍ ହେବା। ମୁଇଁ ବି ଯିବାକେ ବାହାରି ପଡ଼ଲି, ଦେଖୁଛ ତ। ଆମେ ଘର୍ ଯାଉଛୁଁ ତ, ଗୋଛା କୁଟବାଟା ନି କହର୍ ଭାଇ, 12:30 ହେଇଗଲା, ଆର୍ 1 ବାଜବାର ଟାଇମ୍ ହେଇଗଲା ନା। ଦେଖୁଛ ତ, ରୋଫା ମାନେ ଧରଲେ ଆର୍ ଘର୍କେ ଯାଉଛତ୍। ଯିବା ତକ୍ ଯିବା ହୋ, 1 ବଜେ ଛୁଟି ହେସି, କାଁ କରବ ଆଜି। 10 ମିନିଟ୍ ଆଗଲି ଛୁଟି କରସୁଁ, 10 ମିନିଟ୍ ଯିବାଟା ହେଇଯାଏସି 10 ମିନିଟ୍, ହେଥିର୍ ଲାଗି ଛୁଟି କରୁଛତ୍। 1 ବଜେ ଏକା, 1 ବାଜଲାକେ ଛୁଟି କରୁଛତ୍, ଦେଖୁଛ ତ। ଯେନ୍ ପାସେ ରୋଫା ଗୋଟେ ଧରଲି ଆର୍ ମୁଇଁ ଚାଲୁଛେଁ ବାଟେ ବାଟେ ଭାଇ। ସୁନସାନ୍ ଜାଗା ଦେଖୁଛ ତ, ଲୋକମାନେ ଯେନ୍ ପାସେ ଅଛତ୍ ଯେନି କହ ଭାଇ ଏଟା। ଦେଖୁଛ ତ, ଭିଡ଼ିଓ ଭଲ୍ ଲାଗୁଛେ ଲାଇକ୍, ସେୟାର।